ଗାଇସ୍, ଦେଖିପାରୁଥିବ କେତେ ସାରା ଅନ୍ଧାର ହେଲାନ। ଆଉ ବିଷ, ଶୁନ୍ ବିଷ। ଏ, ପଲାମା ରେ, ଏ, ପଲାମା। ଜୁହାର, ଜୟ ମା ସମଲେଇ, କେନ୍ତା ଅଛ? ଆଶା କରୁଛେଁ ସବୁ ବଢ଼ିଆ ଥିବ। ଫିଲହାଲ ଇହାଦେ ଆମେ ଆଇଛୁ ମୋର୍ ସାଙ୍ଗମାନଙ୍କର ସାଙ୍ଗେ ଛୋଟିଆ ମୁଟିଆ ଭୋଜି କରି। ଆଉ ତମକୁ ଦେଖଉଛେଁ, ଲାଷ୍ଟ ତକ୍ ବନି ରହିଥ। କାଣା କାଣା କରମୁ ତମକୁ ସବୁକୁ ଦେଖାମି। ତ ଇଆଡ଼େ ଇହାଦେ ଜାଲୁଛନ୍ ନିଆଁ, ଚୁଇଲ୍ ବନଉଛନ୍, ଦେଖିପାରୁଥିବ। ଏ ମାଚିସ୍ ଦେ, ମାଚିସ୍ ଦେ। ତ ଇଟା ଦେଖିପାରୁଥିବ, ଆମେ ସବୁ ସାମାନ ଆନିଛୁ। ଆଉ ଇଟା ଅଛେ ଗୁଟେ ଡିଜେ, ଦେଖିପାରୁଥିବ, ଇଟା ଗୁଟେ ଅଛେ ଛୋଟିଆ ବକ୍ସ। ଆଉ ଇନ ଅଛେ ପାତଲଘଣ୍ଟା ଅଏଲ୍, ଆଉ ଇଟା ଅଛେ ମିକ୍ସଚର, ଇନ ଅଛେ ମସଲା, ଆଉ ହେନ ଅଛେ ପାଏନ୍ ବୋତଲ ମାନେ ଅଛେ, ଦେଖିପାରୁଥିବ। ଆଉ ଇଟା ଅଛେ ମୋର୍ ରିଙ୍ଗ ଲାଇଟ୍, ଯେନ୍ଟା କି ରାତିରେ କାମ୍ ଆସ୍ବା। ଆଉ ଇନ ଅଛେ ମାଂସ, ଯେନ୍ଟା କି ମେନ୍ ଜିନିଷ୍, ଦେଖିପାରୁଥିବ। ବାକି ମୋର୍ ହାତେ ବି ଲାଗିଗଲାନ। ଆଉ ଇଟା ଅଛେ ହଲ୍ଦି, ଇଟା ଅଛେ ତେଲ୍। ଆଉ ଇଆଡ଼େ ଦେଖିପାରୁଥିବ ଅଏଲ୍ କଟା ହଉଛେ। ଆଉ ଇଟା ପିଲାମାନେ ବସିଛନ୍, ଦେଖିପାରୁଥିବ। ତ ବିଷ, କାଣା କହେବୁ କହ ଜଲ୍ଦି। କାଣା କହେମି? କହ ବୋ ତ। ରାତି ହେବା, ଏନ୍ଜୟ କର, ପୁରା ମସ୍ତ ଲାଗ। ତ ଦେଖିପାରୁଥିବ, ଆମର୍ ମାଂସ ବି କଷା ଆରମ୍ଭ ହେଇଗଲାନ। ତ ପିଲାମାନେ ସଭେ ଟାକିଛନ୍ ଖାଇବାର୍ ଲାଗି, ଜଲ୍ଦି କେନ୍ତା କରି ଖାଲି ହଉ ବୋଲଛନ୍। ଦେଖିପାରୁଥିବ। ତ ଇହାଦେ ଦେଖିପାରୁଥିବ, ଆମେ ଇହାଦେ ଖାଉଛୁଁ ଭୁଜା ଆଉ ପିଠା, ଯେନ୍ଟା କି ଆମର୍ ତରଭାର ଫେମସ୍ ପିଠା। ଆଉ ଇଟା ଅଛେ ଝୋଲ୍। ତ ଯାଉଁ ଫଟାଫଟ ସେ ଡେରି ନାଇଁ କରି କରି ଷ୍ଟାର୍ଟ କର୍ମା ଖାଇବାର୍ଟା। ତ ଗାଇସ୍, ଦେଖିପାରୁଥିବ କେତେ ସାରା ଅନ୍ଧାର ହେଲାନ, ଆଉ ବହୁତ ଆଡ଼ୁ ଆବାଜ ମାନେ ବି ଆସୁଛେ, ଆଉ କିଛି ଘଟଣା ବି ହେଇପାରେ। ଜଲ୍ଦି ଖାଇ ଖୁଆ କରି ଯାଉଁ ପଲାମା ଯାଉଁ। ବିଷ, ଶୁନ୍ ବିଷ, ଯାଉଁ ଜଲ୍ଦି ପଲାମା ଯାଉଁ, ନ ଆବାଜ ମାନେ ଆସୁଛେ, ପଲାମା ଯାଉଁ ଜଲ୍ଦି। ଆସ, ହାଡ଼େ ଟିକେ ଦେଖିକି ଦୁଖା କରି ପଲେଇ ଆସ୍ମା, ଆସ। ଧର ପ୍ରିୟବ୍ରତ, ଧର, ଇଟା ଧର, ଲାଇଟ୍ ଧର। ଧର, ଲାଇଟ୍ ଧର, ଲାଇଟ୍। ଧର, ଧର, ଧର। ଆସ, ଦେଖି ଯିମା। ତ ଯାଉଁ, ଆସ୍ମା। ଟଙ୍ଗିଆ ବି ଧରିଥ ହେଲା। ଏ, ଏ, ପଲାମା ଯୋ, ଏ, ଏ, ପଲାମା ଯୋ, ଏ, ଏ, ପଲାମା ଯୋ, ଏ, ଏ, ପଲାମା ଯୋ। ଗାଇସ୍, ଆମେ ଯେନ ଭୋଜି କରୁଥିଲୁ, ସେନୁ ପଲେଇ ଆସିକରି ଇହାଦେ ଆମେ ରୋଡ ପଏଣ୍ଟରେ ଭୋଜି କରୁଛୁ, ଦେଖିପାରୁଥିବ। ଆଉ ଇହାଦେ ଖାଏମୁ ଆଉ ସିଧା ସାଙ୍ଗେ ସାଙ୍ଗେ ପଲାମୁ। ତ ଯାଉଁ, ଭିଡ଼ିଓ ଥି ବନି ରହିଥ। ତ ଗାଇସ୍, ଆମର ଭୋଜି ସରିଗଲା, ଦେଖିପାରୁଥିବ, ଇହାଦେ ଆମେ ଯାଉଛୁଁ ଘରକେ। ଯଦି ଭିଡ଼ିଓ ଭଲ୍ ଲାଗିଥିବା, ଲାଇକ୍, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ଫେର୍ ଗୁଟେ ନୂଆ ଭିଡ଼ିଓ ଥି ଭେଟମା। ବାଏ।